ଗୁଟେ ଫେର୍ ଆସ୍ଲା। ମରିଗଲୁ ବିଲାରି। ପିଲା, ଇଟା ଗୁଟେ ପ୍ରେସକ୍ରିପସନ ଆଇଛେ। ହଁ, କହ। ବ୍ରହ୍ମା ନ ଜାଣି କିଏ ଜନ୍ମ ହୋଇଥିଲା, ଯମ ନ ଜାଣି କିଏ ମରିଥିଲା। ଆରେ ଇଟା କାଣା ରେ? ମୁଇଁ ତ ଜହ ପଢ଼ିଛେଁ ବୋ। ବାଳକମାନେ ଶିଶୁ ଅବସ୍ଥାରେ କାହିଁକି କାମ ଶକ୍ତିରେ ପ୍ରଭାବିତ ହୋଇଥାନ୍ତି ନା ହୋ? ଗେଞ୍ଜ ମେଞ୍ଜ କରି ଲେଖି ଦେଇଛନ୍ ଆର୍ ପଢ଼ବ କାଏଁ? ହଁ, ପ୍ରଥମରେ। ହଁ, ବ୍ରହ୍ମା ନ ଜାଣି କିଏ ଜନ୍ମ ହୋଇଥିଲା? ବ୍ରହ୍ମା ନାଇଁ ଜାଣିକରି କିଏ ଜନ୍ମ ହୋଇଥିଲା? କିଏ ଜନ୍ମ ହୋଇଥିଲା? ହଏ। ଦ୍ୱିତୀୟରେ? ଯମ ନାଇଁ ଜାଣିକରି କିଏ ମରିଥିଲା? ଯମ ବି ନାଇଁ ଜାନି ଆର୍ ସେ ସେ ମରିଥିଲା। ହଁ, ହଁ। ଆଜି ମଲୁ ତୁଇ। ଆର୍ କାଁ ସେ ବଲମି? ବାଳକମାନେ ଶିଶୁ ଅବସ୍ଥାରେ ଅଣ୍ଡା ଦେବା। ହଁ। ବାଳକମାନେ ଶିଶୁ ଅବସ୍ଥାରେ କାହିଁକି କାମ ଶକ୍ତିରେ ପ୍ରଭାବିତ ହୋଇ ନଥାନ୍ତି? ତ ବ୍ରହ୍ମା ନାଇଁ ଜାଣିକରି ସର୍ବପ୍ରଥମରେ କିଏ ଜନ୍ମ ହେଇଛନ୍? ହେଟା ତ କହ ବୋଲଛେ। ଇଟା କେନ୍ତା ହେଇଥିଲା ଜାନିଛ କାଁ? ମୁଇଁ କାଁ ଜାନେ, ନର ବାନର ଲୁକ ବୁଆ। ଆରେ ଆଦି କଳ୍ପ ଯୁଗ ପ୍ରଳୟ ହୋଇଲା ରେ। ଆରେ ପରମ ବ୍ରହ୍ମ ମୋ ବଟ ପୁଟେ ଜାଣ। ଆର୍ ସହସ୍ରେ ବରଷ ନିଦ୍ରା ଯାଇଥିଲେ। ଆରେ ସହସ୍ରେ ବରଷ ନିଦ୍ରା ଯାଇଥିଲେ। ସଖା, ଆରେ ନିଦ୍ରାରୁ ଉଠି ତକ୍ଷଣ ପରମ ବ୍ରହ୍ମ ଚିନ୍ତା କଲେ ତାଙ୍କର ମନ। ତ ପରମ ବ୍ରହ୍ମ ଯାହାର ରୂପ ରେଖ ବର୍ଣ୍ଣ ଚିହ୍ନ ନାହିଁ, ହଏ। ତାହାକେ ପରମ ବ୍ରହ୍ମ ସ୍ୱାମୀ କହେସନ୍। ହଏ ପିଲା। ଆର୍ ଯାର ଦେହ ଅଛେ, ହଁ। ଯାହାର ଶରୀର ଅଛେ, ତାହାକେ ରୂପ ବ୍ରହ୍ମ କହେସନ୍। ରୂପ ବ୍ରହ୍ମ। ଆର୍ ଯାହାର ଶରୀର ନାଇଁ, ରୂପ ରେଖ ବର୍ଣ୍ଣ ଚିହ୍ନ ନାଇଁ, ତାହାକେ ଅରୂପ ବ୍ରହ୍ମ କହେସନ୍। ହଁ, ହଁ। ସଖା, ହଁ। ତେଣୁକରି ଯାହାର ଶରୀର ସେ ମର୍ତ୍ତ୍ୟ ମଣ୍ଡଳରେ ଜନ୍ମ ହୋଇ ଆର୍ ଦେବତା ହେଲେ ବି ମରେ। ଯେ କି ଶରୀର ଧରିକରି ଦୁନିଆରେ ଜନ୍ମ ହେଇଛେ, ସେ ନିଶ୍ଚୟ ଦିନେ ବାସ୍, ବାସ୍। ତାର ମରଣ ଅଛି। ହଁ, ହଁ। ସଖା, ହଁ। ତ ନିରାକାର ସ୍ୱାମୀ କେନ୍ତା କଲେ? କେନ୍ତା କଲେ? ଆରେ କଳ୍ପନାରୁ ବିଷ୍ଣୁକୁ ଯେ ଆର କରିଲେ ଜନମ। ଆର କଳ୍ପନାରୁ ବିଷ୍ଣୁକୁ ଯେ ଆର କରିବେ ଜନମ। ଆର୍ ସୃଷ୍ଟି କରିବାକୁ ତାକୁ ଆଦେଶ ଦେଲେ ପୁଣ। ସଖା, ତ ନିଜର କଳ୍ପନାରୁ ଯେତେବେଲେ ନିରା ବିଷ୍ଣୁକେ ଜନ୍ମ କଲେ, ହଁ, ହଁ। ତ ନିରା ବିଷ୍ଣୁ କେନ୍ତା କଲେ? କେନ୍ତା କଲେ? ଆରେ ତାଙ୍କର ନାଭିରୁ ଏକ ପଦ୍ମ ଯେ ଫୁଟିଲା। ତ ବିଷ୍ଣୁଙ୍କର ନାଭି କମଳରୁ ଗୋଟେ ପଦ୍ମ ପୁଷ୍ପ ଜନ୍ମ ହେଲା। ସତେ କାଁ ପିଲା? ଆରେ ସେ ପଦ୍ମରେ ଏକ ପୁତ୍ର ଆର ଜନ୍ମ ହୋଇଲା। ସେ ପଦ୍ମରେ ଗୋଟେ ପୁତ୍ର ଜନ୍ମ ହେଲା। ତ ଭଗବାନ ବିଷ୍ଣୁ ତାଙ୍କର ନାଭି କମଳରୁ ଗୋଟେ ପଦ୍ମ ପୁଷ୍ପ ଜନ୍ମ କଲେ। ହଏ। ତ ସେ ପଦ୍ମରେ ଗୋଟେ ପୁରୁଷ ଜନ୍ମ ହେଲା। ବା, କେନ୍ ପୁରୁଷ? ସେ ପୁରୁଷ ନା, ହଏ। ଆରେ ପଦ୍ମଯୋନି ବ୍ରହ୍ମା ବୋଲି ଆରେ ତାହାର ଯେ ନାମ। ଆର୍ ପଦ୍ମଯୋନି ବ୍ରହ୍ମା ଆଜ୍ଞା ଜାଣି ନ ପାରିଲେ ପୁଣ। ସଖା, ତ ସର୍ବପ୍ରଥମରେ ବିଷ୍ଣୁ ଯେତେବେଲେ ଜନ୍ମ ହେଲେ, ତାଙ୍କର ନାଭିରୁ ପଦ୍ମରୁ ପଦ୍ମଯୋନି ବ୍ରହ୍ମା ଜନ୍ମ ହେଲେ। ହଁ, ହଁ, ହଁ। ସେଥିର୍ ଲାଗି ବ୍ରହ୍ମା ନାଇଁ ଜାନିକରି ସର୍ବପ୍ରଥମରେ ବିଷ୍ଣୁ ଭଗବାନ ଜନ୍ମ ହେଇଥିଲେ। ସତେ କାଁ ପିଲା? ଇଟା ରାଇଟ୍ କି ଫେଲ୍ ବି ମତେ କହି ପାରବ ଆଜ୍ଞା। ହଏ, ହଏ। ଯଦି ଫେଲ୍ ହେବା, ଆପଣଙ୍କର ଆନ୍ସର ଶୁନିକରି ଆର୍ ଟିକେ ମତେ ଭଲ୍ ଲାଗବା। ହଏ ତ, ଖୁସ୍ ହେମୁ। କାଏଁଥି ଲାଗି ଆମେ ଦୁଇ ଲୋକକେ ଖାଲି ଶିଖାମୁ ବୋଲି କଥା ନୁହେଁ, ଆମେ ବି କେତେଟା କଥା ଶିଖମୁ। ହଁ, ହେବ, ମୁଇଁ ତ ଶିଖମି ବୋଲଛେଁ ବୋ। ସଖା, ହଁ। ତ ବ୍ରହ୍ମା ନାଇଁ ଜାନିକରି ବିଷ୍ଣୁ ପ୍ରଥମରେ ଜନ୍ମ ହେଇଥିଲେ। ହଏ। ତ କେନ୍ତା ହେଇଛେ? କାଁ ହେଲା? ଆର୍ ଗୁଟେ କଥା କାଣା ପଚରେଇଛନ୍? ଯମ ନାଇଁ ଜାନିକରି କିଏ ମରିଥିଲା? ଯମ ନାଇଁ ଜାନିକରି କାହାର ମରଣ ହେଇଥିଲା? ହଏ। ସଖା, ଇଟା କେନ୍ତା ହେଇଛେ? ହେଟା କେନ୍ତା ହେଲା ଫେର୍? ଆରେ ଶାନ୍ତନୁ ଯେ ଗଙ୍ଗା ମାତାକେ ରେ ବିବାହ ହେଇଥିଲେ ପୁଣ। ହଏ, ହଏ। ଗଙ୍ଗା ମାତା ତପସ୍ୟା କରୁଥିଲେ ଯେ ମୁଇଁ ଶିବକେ ମୋର୍ ପତି ରୂପେ ବରଣ କରମି। ହଁ, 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 ହଁ। ହେଲେ ଶାନ୍ତନୁ, ହଁ, ଶିବ ରୂପ ଧାରଣ କରିଥିଲା। ସଖା, ଆରେ ଗଙ୍ଗା ମାତା ଶାନ୍ତନୁକେ ଯେ ପତି ରୂପେ ବରିଥିଲେ ପୁଣ। ସଖା, ଗଙ୍ଗା ଶାନ୍ତନୁକେ ଯେତେବେଲେ ପତି ରୂପରେ ବରଣ କଲେ, ଆରେ ଶିବ ବୋଲି ଚିହ୍ନି ନେଇ ପାରିଲେ ଗଙ୍ଗା ଦେବୀ ଜାନ। ଶିବ ବୋଲି ଚିହ୍ନି ନେଇ ପାରିଲେ ଗଙ୍ଗା ଦେବୀ ଜାନ। ସଖା, ଶିବ ବୋଲି ଗଙ୍ଗା ଦେବୀ ଜାନି ନି ପାରଲେ। ଶାନ୍ତନୁ ଶିବ ରୂପ ଧଇଛେ, ଆର୍ ଶିବର୍ନ ବର ପାଇଛେ। ବାସ୍। ଆର୍ ତାର୍ ଡମରୁ, ତାର୍ ହଡ଼ା ବଲ ସବୁ ଧରିକରି ଯେତେବେଲେ ପଲେଇ ଆଇଛେ, ତ କେତେ ଦିନ ଲାଗି ସେ ବର ମାଗିଥିଲା? କେତେ ଦିନ ଲାଗି? ଶିବ ତାହାକେ ଯେତେବେଲେ ବର ଦେଇଥିଲେ, ଗଙ୍ଗା ମାତା ଇଟାନ ଶିବ ଆସିଗଲେ ବୋଲିକରି ବରଣମାଲା ଦେଇଥିଲେ। ଦେଖ ତ ହେଟା। ତ ଜାଣି ପାଇଲେ ଗଙ୍ଗା ମାତା ଯେ ଶାନ୍ତନୁ ବୋଲି। ତେଣୁ କରି କହିଥିଲେ, ହଁ, ତ ତୁମେ ଯେନ୍ ଦିନେ ମତେ ଗାଙ୍ଗେୟ ବଲବ, ସେଦିନେ ମୁଇଁ ପଲାମି। ଦେଖ ତ ହେଟା। ଆର୍ ମୁଇଁ ତୁମର ଠାନେ ନାଇଁ ରହେ। ହଁ। ସଖା, ତ କେନ୍ତା କରିଛେ? ଅସ୍ତୁ ହୋ ବୋଲିଦେଲେ ଶାନ୍ତନୁ। ହଁ। କେନ୍ତା କର ଗଙ୍ଗା ଦେବୀ ମୋର ପତ୍ନୀ ହେଇକରି ରହୁ ବୋଲି ଅସ୍ତୁ ହୋ ବୋଲିଦେଲେ। ବାସ୍। ସଖା, ଆରେ କୋଟି କୋଟି ଷଢ଼ ପୁତ୍ରରେ ଜନମ କରିଲା। ନଦୀର ଗର୍ଭରେ ନେଇରେ ଗଙ୍ଗା ତାହାକୁ ଫିଙ୍ଗିଲା। ସଖା, ଗୁଟ ଗୁଟ କର ଛଟା ପୁତ୍ରକେ ଗଙ୍ଗାକେ ନେଇକି ଫିଙ୍ଗି ଦେଲାନ। ଶାନ୍ତନୁ କିଛି ନି କହେବା। ହଁ। କାଁ ବୋଲି କହେବା? ଯଦି ବି କହିଦେମି, ହଁ, କାଣା ଯଦି କହେମି, ଯେନ୍ ଦିନେ ଯେନ୍ କଥା କହେଲେ ମୁଇଁ ପଲାମି ବୋଲିଛି। ବାହୋ। ଇ ଗଙ୍ଗା ମତେ ଛାଡ଼ିକରି ପଲେଇ ଯିବା। ହଁ, ହଁ। ଇ ମୋର୍ ଗୁଟ ଗୁଟ କର ପୁତ୍ରକେ ନେଇକରି ଜଲେ ପଛେ ଭସେଇ ଦଉ, ମୁଇଁ ବଞ୍ଚିଥିମି ବୋଲେ ଏନ୍ତା ପୁତ୍ର 100ଟା ଜନମ କରମି ଗଙ୍ଗାର ଗର୍ଭ ବୋଲୁଛି। କେନ୍ତା ମନୁଷ୍ ହେଟା ବୋଲଛେ। ସଖା, କେନ୍ତା ମନୁଷ୍, କେନ୍ତା ମାହାଜିଟେ ବଲ ରେ ବେଡ଼ା। ମାହାଜି ମନୁଷର କଥା କହୁଛେ। ସଖା, ତ ଗଙ୍ଗା ମାତା ନିଜେ ପୁତ୍ରକେ ଜନ୍ମ କରିଥିଲା, ନେଇକରି ନଦୀରେ ଭସେଇ ଦଉ। ହେ, ମାହାଜି ହେଲେ କାମଟେ କଲା ହେଟା, ଛଅ ଛଅଟା ବଏଲା ବେଲକେ। ତ ଛଅଟା ପର୍ଯ୍ୟନ୍ତ ଗଙ୍ଗା ଶାନ୍ତନୁ କିଛି ନାଇଁ କହିଲେ। ହଁ, ହଁ। ଆରେ ସପ୍ତମ ଗର୍ଭରେ ବାବୁରେ, ଆରେ ଦେବବ୍ରତ ହେଲେ ଜନ୍ମ। ସପ୍ତମ ଗର୍ଭରେ ବାବୁରେ ଦେବବ୍ରତ ହେଲେ ଜନ୍ମ। ସଖା, ଭୀଷ୍ମର ନାଁ ପ୍ରଥମରେ ଦେବବ୍ରତ। ହଁ, ହଁ। ଭୀଷ୍ମ ପ୍ରତିଜ୍ଞା ଯେତେବେଲେ କଲେ ଇଚ୍ଛା ମୃତ୍ୟୁ, ବାସ୍, ତାଙ୍କର ନାଁ ଭୀଷ୍ମ ବୋଲିକରି ନାମ ହେଲା। ହଏ। ସଖା, ହଁ, ହଁ। ଯେ କାଣା ହେଇଛେ? କାଣା ହେଲା? ତ ଯେନ୍ ସମୟରେ ଭୀଷ୍ମ ଜନ୍ମ ହେଇଛେ ଦେବବ୍ରତ, ହଁ, ହଁ। ତାହାକେ ଯେତେବେଲେ ଫିକି ଦେବି ବୋଇଲେ, ବାସ୍। ଗାଙ୍ଗେୟ, ଗାଙ୍ଗେୟ ବୋଲିଦେଲେ। ଦେଖ ତ ହେଟା। ଶାନ୍ତନୁ। ହଁ, ହଁ। ଭୀଷ୍ମ ଦେବକେ ଫିକି ଦେଲେ ଆର୍ ଗଙ୍ଗା ମାତା ପଲେଇ ଗଲେ। ଦେଖୁଛୁ ହେଟା। ଆଜିର ଦିନ ତୁଇ ମୋର୍ ଉତ୍ତର ଦେଲୁ, ଆର୍ ମୁଇଁ ତୋର୍ ପାଖେ ନାଇଁ ରହେମି। ହଁ। ସେ ଦେବବ୍ରତକେ ଯେତେବେଲେ ଫିଙ୍ଗି ଦେଲେ, ହଁ, ଶାନ୍ତନୁ କହିଲେ, ବାସ୍, ତୁମେ ଯେତେବେଲେ ଜନ୍ମ କରିଛ, ହଁ, ଇ ପୁତ୍ରକେ, ହଁ, ଆର୍ ତୁମେ ଛାଡ଼ି କରି ଯଦି ପଲେଇ ଗଲେ ପୁତ୍ର କେନ୍ତା କରି ଚଲବା? ହଁ। ତ ଗଙ୍ଗା ମାତା ବର ଦେଇଦେଲେ ସେ ପୁତ୍ରକେ। ବାସ୍। ଯେ ଇ ପୁତ୍ର ମଲେ ମରୁ ଆର୍ ଜିଇଲେ ଜିଉ। ହଁ। ଇ ତାର୍ ଆୟସ ଯମ ଲୋକରେ ଯମ ବି ଲେଖିନି। ହଁ। ତାର୍ ଲେଖା ନେନ ବୋଲି କହିବେ। ଦେଖଲୁ ହେଟା। ତେଣୁକରି ଚିତ୍ରଗୁପ୍ତର ପାଖରେ ଭୀଷ୍ମ ଦେବର ଆୟସ ଲେଖା ହେଇନଥିଲା। ହଁ, ହଁ, ହଁ। କାହିଁକି? କାହିଁକି? ଗଙ୍ଗା ମାତା ଅଭିଶାପ ଦେଇଥିଲେ, ଇ ମରଲେ ମରବା ଆର୍ ଜିଇଲେ ମରବା। ହଁ, ହଁ। ହଁ, ହଁ। ସେ ମନ କରିଦେଲେ ମରମି ବଏଲେ ମରବା, ଜିଇଁଥିମି ବଏଲେ ସବୁଦିନ ଲାଗି ଜିଇଁଥିମି। ବାସ୍। ଭୀଷ୍ମ ଦେବ ଯଦି ଚାହିଁଥିଲେ ସେ ଅମର ବି ହେଇପାରିଥିଲେ। ହଁ ତ। ସଖା। ତେଣୁ କରି କେନ୍ତା ହେଇଛେ? କାଁ ହେଲା? ଆରେ ସେହି ଦିନୁ ଭୀଷ୍ମ ନାମରେ ଭୀଷ୍ମ ଯେ ହୋଇଲା ଜନ। ଇଚ୍ଛା ମୃତ୍ୟୁରେ ବାପୁରେ ଛାଡ଼ି ଯିବା ତାର ପରାଣ। ସଖା, ତ ତେଣୁ କରି ଭୀଷ୍ମର ମରଣ ଯମରାଜା ବି ଜାଣି ନି ପାରଲା। ହଁ। ସେ କେଭେ ମରବାର, କେଭେ ଯିବା ଯେ। ଯିବା ଯେ। ତାରଟା ଚିତ୍ରଗୁପ୍ତ ଠାନେ ଯମରାଜାର ପାଖେ ବି ଲେଖା ନି ଥା। ନାଇଁ ଥା। କିନ୍ତୁ ଦୁନିଆରେ ସମସ୍ତଙ୍କର ଆୟସ ତାର ପାଖରେ ଅଛି। ହଁ। ସଖା, ହଁ, ହଁ। ଇଟା କେନ୍ ବହିର କଥା? କେନ୍ ବହିର କଥା? ଆର ବିଶ୍ୱାସ ଥିଲେ ଦେଖିଦେବ ଗୋ ମହାଭାରତ। ମହାଭାରତର କଥା ଶୁଣ ଜ୍ଞାନୀ ନ ପଣ୍ଡିତ। ଆର୍ ଗୁଟେ କାଣା? କାଣା ଯେ ହେଟା? ଏ ଦେବୋ। ଇଲା। ବାଳକମାନେ ଶିଶୁ ଅବସ୍ଥାରେ କାହିଁକି କାମ ଶକ୍ତିରେ ପ୍ରଭାବିତ ହୁଅନ୍ତି ନାହିଁ? ଛୋଟ ଛୋଟ ଛୁଆମାନେ ବୋ, ପିଲାମାନେ ଜାନ। ସଖା, ଆର୍ ପ୍ରଶ୍ନ ନି କରବେ ଆଜ୍ଞା। ହଁ। ଡଁଡ଼ ଟିକେ କର୍ମା, ଖାଲି ପ୍ରଶ୍ନର ଆନ୍ସର ତମର ଦେଲେ କେତେ ଦେଇ ହେନ୍ତା। ହଏ ତ। ସଖା, ତ କେନ୍ତା ହେଇଛେ? କାଁ ହେଇଛେ? ଆରେ ବ୍ରହ୍ମା ଦିନେ ତାର ଝିଅକେ କରିଲେ ହରଣ। ଇ ବା। କାଁ କରବୁ ରେ? ଗୁଣ ନ ହେଲେ କରିଥିତା। ବ୍ରହ୍ମା, ତାଙ୍କର ଝିଅର ନାଁ ସନ୍ଧ୍ୟା ଦେବୀ। ହଁ। ଆରେ ବ୍ରହ୍ମା ଦିନେ ତାର ଝିଅକୁ କରିବେ ହରଣ। ସନ୍ଧ୍ୟାର କଥା। ହଁ, ସନ୍ଧ୍ୟା ତ ମୁଇଁ ବୋଲୁଛେ। ସଖା, ଆରେ ବ୍ରହ୍ମା ଦିନେ ସନ୍ଧ୍ୟାକୁ ଯେ କରିଲେ ହରଣ। ଆରେ ମୃଗୀ ରୂପକେ ଧରିଲେ ସନ୍ଧ୍ୟା ଦେବୀ ଜାନ। ଆରେ ମୃଗ ରୂପକେ ଧରିଲେ ସନ୍ଧ୍ୟା ଦେବୀ ଜାନ। ସଖା, ବ୍ରହ୍ମା ତାଙ୍କର ଝିଅ ସନ୍ଧ୍ୟା ଦେବୀକେ ଦିନେ ହରଣ କରବାର ଲାଗି ଯେତେବେଲେ ଦୌଡ଼ଉଛନ୍, ତ ମୃଗୁଣୀ ରୂପ ଧରିଛନ୍। ସନ୍ଧ୍ୟା ଦେବୀ ମୃଗୁଣୀ ରୂପ ଯେତେବେଲେ ଧଇଲେ, ବ୍ରହ୍ମା ମୃଗ ରୂପ ଧରିଛନ୍। ସଖା, ଆରେ ବ୍ୟାପର ଝିଅଙ୍କର ବାବୁ ହୋଇବ ପୀରତି। ଆର୍ ସ୍ୱର୍ଗରେ ଯେ ଜାଣିଗଲେ ପ୍ରଭୁ ବୃହସ୍ପତି। ଆର୍ ସ୍ୱର୍ଗରେ ଯେ ଜାଣିଗଲେ ପ୍ରଭୁ ବୃହସ୍ପତି। ସଖା, ତ ଇ କଥା ସ୍ୱର୍ଗରେ ଗୁରୁ ବୃହସ୍ପତି ଆର୍ ଇନ୍ଦ୍ର ଜାଣି ପାଇଲେ ଯେ ନିଜର ଝିଅକେ ବ୍ରହ୍ମା ଯଦି ହରଣ କରବେ, ଦୁନିଆ ଚଲବା କା? ଆର୍ ଚଲବା କା? ତ କାହାକେ ପଠାଲେ? ସଖା, କାହାକେ? ଆରେ ସରସ୍ୱତୀ ମାତାକେ ଯେ ପଠାଇ ନ ଦେଲେ। ଆର୍ ବ୍ରହ୍ମାଙ୍କର କଣ୍ଠେ ଯାଇ ବସ ଗୋ ବୋଇଲେ। ଆର୍ ବ୍ରହ୍ମାଙ୍କର କଣ୍ଠେ ଯାଇ ବସ ଗୋ ବୋଇଲେ, ସରସ୍ୱତୀକେ ପଠେଇଦେଲେ। ହଁ, ହଁ। ଯେ ତୁମେ ବ୍ରହ୍ମାଙ୍କର କଣ୍ଠରେ ଯାଇକରି ବସ, ତାଙ୍କର ଝିଅକେ ଯେତେବେଲେ ହରଣ ନାଇଁ କରବା। ବାସ୍, ବାସ୍। ସଖା, ଏ ସମୟରେ ସରସ୍ୱତୀ ମାତା ଯେତେବେଲେ ଯାଇକରି କଣ୍ଠରେ ବସିଛନ୍, ହଁ, ହଁ। ଆର୍ ଖଳ ଦୁର୍ବଳ ଯେତେବେଲେ ଯାଇକରି କଣ୍ଠରେ ବସି ଦେଇଛନ୍, ବାସ୍, ବାସ୍। ଖଳ ଦୁର୍ବଳକେ ଆର୍ ସରସ୍ୱତୀକେ ପଠେଇଦେଲେ। ହଁ, ହଁ। ସଖା, ଆରେ କ୍ରମେ ପୁଣି ବ୍ରହ୍ମାଙ୍କର ମନ ବୁଝିଗଲା। ଆର୍ ପୁଷ୍କର ତୀର୍ଥରେ ଯାଇ ସନ୍ଧ୍ୟା ତପ କଲା। ଆର୍ ପୁଷ୍କର ତୀର୍ଥରେ ଯାଇ ସନ୍ଧ୍ୟା ତପ କଲା। ସଖା, ତ ପୁଷ୍କର ତୀର୍ଥରେ ଯେତେବେଲେ ସନ୍ଧ୍ୟା ତପସ୍ୟା କରୁଛେ ଶିବକେ, ଯେ ପ୍ରଭୁ ଶିବ ଆବିର୍ଭାବ ହେଇଗଲେ। ହଁ, ହଁ, ହଁ। ମା, ତୁଇ କାଁ ବର ମାଗବୁ ଯେ ସେ ବର ତତେ ଦେମି। ବାସ୍। ହେଲେ ସନ୍ଧ୍ୟା ଦେବୀ କାଁ ବୋଲିକରି କହୁଛେ? କାଁ ବୋଲଛନ୍? ପ୍ରଭୁ ଶିବ, ତୁମେ ଯଦି ଆମକେ ବର ଦେବ, ବାସ୍। ଆର୍ 12 ବର୍ଷ ପର୍ଯ୍ୟନ୍ତେ, ହଁ। ଝିଅ ରଜବତୀ ନାହିଁ। ଆଚ୍ଛା, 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 ଆଚ୍ଛା। ଆରେ ହି ବର ଦେବ ମତେ ବ୍ରହ୍ମାଣ୍ଡର ଗୋସାଇଁ। ଆରେ ହି ବର ଦେବ ମତେ ବ୍ରହ୍ମାଣ୍ଡର ଗୋସାଇଁ। ତ 12 ବର୍ଷ ପର୍ଯ୍ୟନ୍ତ ଝିଅ ଯେନ୍ଟା ଇ କାମରେ ଆସକ୍ତ ନାଇଁ ହେବା। ହଁ। ସମସ୍ତଙ୍କୁ ଦୁନିଆରେ 12 ବର୍ଷ ପର୍ଯ୍ୟନ୍ତ ଝିଅମାନେ ରଜବତୀ ନାଇଁ ହେବେ। ସେ ବରଟା ମତେ ଦିଅ। ଦିଅ ବୋଇଲେ। ସଖା, ଯଦି 12 ବର୍ଷ ପର୍ଯ୍ୟନ୍ତ ଆଗରୁ ଯଦି ଝିଅମାନେ ରଜବତୀ ହେଇଦେବେ, ବାଳୁତ କାଳରେ ବି ସେମାନେ ତାଙ୍କର ଦେହରେ ରତି ଦେବୀ ପଶିଯିବା। ହଏ, ହଏ। ତେଣୁକରି 12 ବର୍ଷ ପର୍ଯ୍ୟନ୍ତ କାହାକେ ତୁମେ ରଜବତୀ ନାଇଁ କରବ ବୋଲି ଏଟା ଅଭିଶାପ। ଆରେ ଅସ୍ତୁ ବୋଇଲେ ରେ ପ୍ରଭୁ ସଦାଶିବ। ଆର୍ 12 ବର୍ଷ ବିତିଗଲେ ରଜବତୀ ହେବ। ଆର୍ 12 ବର୍ଷ ବିତିଗଲେ ରଜବତୀ ହେବ। ସଖା, ତାପରେ ଶିବ ବର ଦେଇଦେଲେ ସନ୍ଧ୍ୟା ଦେବୀକେ, ତୁଇ ଯେନ୍ 12 ବର୍ଷ ପର୍ଯ୍ୟନ୍ତ ବର ମାଗିଛୁ, ତ କୌଣସି ଝିଅ ବି କାମରେ ଆସକ୍ତ ନାଇଁ ହେବେ 12 ବର୍ଷ ପର୍ଯ୍ୟନ୍ତ। ମୁଇଁ ତତେ ଅସ୍ତୁ କରି ଦେଉଛେଁ ବୋଇଲେ। ଅସ୍ତୁ କରି ଦେଉଛେଁ ବୋଇଲେ। ହେଲେ କାଁ ବୋଲିକରି କହୁଛନ୍ ସନ୍ଧ୍ୟା ଦେବୀକେ? କାଁ ବୋଲି? 12 ବର୍ଷ ଯେତେବେଲେ ଝିଅକେ ପୁରି ଯିବା, ହଁ। ଆରେ କାମଦେବ ପଞ୍ଚବାଣ ରତିକେ ମାରିବ। ସଖା, ରତି ଦେବୀ କାମଦେବଙ୍କର ପତ୍ନୀ। ହଁ, ହଁ। ତେଣୁକରି ସେ 12 ବର୍ଷରେ ଯେତେବେଲେ ଫୁଲଶର କାମଦେବ ମାରିଦେବା, ବାସ୍, ବାସ୍। ଆର୍ ସେଇ ଦିନେ ବାବୁ ରଜବତୀ ହୋଇଯିବ। ଆର୍ ସେଇ ଦିନେ ଝିଅ ବାବୁ ରଜବତୀ ହେବ। ସଖା, ସେଥିର୍ ଲାଗି ଶିବଙ୍କର ଅଭିଶାପରେ 12 ବର୍ଷ ନେଇ ପୁରବାର ତ କେତେବେଲେ ରଜବତୀ ନାଇଁ। ହେଲେ ଇ ପୃଥିବୀରେ ଅତ୍ୟାଚାର ପାପ ଯେତେବେଲେ ହେଇଯାଉଛେ, ହେଇଯାଉଛେ। ଇଟା ଶିବ ପୁରାଣର କଥା। ହଏ, ହଏ। ଶିବ ପୁରାଣରେ ସନ୍ଧ୍ୟା ଦେବୀକେ ଶିବ ମହାପ୍ରଭୁ ବର ଦେଇଛନ୍। ହଁ, ହଁ। ସେଥିର୍ ଲାଗି କାମଦେବ ପଞ୍ଚଶର ମାରସି 12 ବର୍ଷ ହେଲେ ଯେ ଗୁଟେ ଝିଅକେ। ବାସ୍। ସେଥିର୍ ଲାଗି ସେ ରଜବତୀ ହେଇପାରସି। ହଏ, ହଏ, ହଏ। ସଖା, ଆର୍ ନିଜର ମା ବାପାକେ ଯଦି ଅଙ୍ଗ ସଙ୍ଗ ଟାଇମରେ ଯଦି ପୁଷ୍କର ଦୋଷ ଯଦି ଲାଗି ଯାଇଛେ, ବାସ୍। ନିଜର ଝିଅ 15 ବର୍ଷ ପର୍ଯ୍ୟନ୍ତ ବି କିନ୍ନର ହେଇକରି ରହିଯିବା, ସେ ରଜବତୀ ନାଇଁ ହେଇପାରେ। ମା। ସଖା, ସେଟା ମାତା ପିତା ଯୁକ୍ତ କାଳେ ଆର୍ ବିଧି ଯା ଲେଖି ଲେଖିଛି କପାଲେ। ଗୁଟେ ଗୁଟେ ଝିଅ କେଭେ ରଜବତୀ ବି ନାଇଁ ହେବାର୍। ହଁ। ସେମାନକେ କେବଳ ପୁଷ୍କର ଦୋଷ ଲାଗି ଯାଏସି। ସତେ କାଁ? ସଖା, ତ କେନ୍ତା ହେଇଛେ? କାଁ ହେଲା?